ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ, ଜୟ ଶ୍ରୀ କୃଷ୍ଣା, ଜୟ ଶ୍ରୀ ରାମ। ମୁଇଁ ହଉଛେ ଉପେନ୍ଦ୍ର, ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଦିଲ୍ନୁ ସ୍ୱାଗତ କରୁଛେଁ। କେନ୍ତା ଅଛ ସମସ୍ତେ? ଆଶା କରିବି ସେ ଭଲସେ ଥିବ। ତ ଗାଇସ୍, ଆମର୍ ନେ ହଉଛେ ଷୋହଳ ପହରି କୀର୍ତ୍ତନ, ଆଉ ଆଜ୍ ଅଧିବାସ ହେ। ତ ଚାଲ ଯିମା, ଅଧିବାସ ଆଟେଣ୍ଡ କରିକିରି ଆଏମା। ତାପରେ କାଏଲ୍ ଅଛେ ଆମର୍ କୀର୍ତ୍ତନ ଷ୍ଟାର୍ଟ ହେବା। ଆଉ ଗାଁର ସଭି ଏକତ୍ରିତ ହେଇକିରି ଇ ପ୍ରୋଗ୍ରାମଟା ଆମେ କରୁଛୁ। ସବୁ ବର୍ଷ ଆମର୍ ନେ ଷୋହଳ ପହରି କୀର୍ତ୍ତନ ହେସି ଆଉ ବହୁତ ମଜା ଲାଗ୍ସି। ତ ଚାଲ, ଆଜିର ବ୍ଲଗ୍କେ ଇନୁ ଷ୍ଟାର୍ଟ କର୍ମା। ଆଉ ଫାର୍ଷ୍ଟ ଆମେ ଯିମା ଏଖେନ୍ ଆମର୍ ଯେନ୍ ଆମର୍ ପାଏନ୍ ଆନମେ, ଯେନ୍ ଆମର୍ ଅଧିବାସଟା ଷ୍ଟାର୍ଟିଂ ହେବା, ସେନ୍କେ ଯିମା। କେନ୍ତା କରି କାଠ୍ ନୁ ଜୁଏ ବହରାଲୁ ସେଟା ବି ଦେଖାବି। ତ ଚାଲ ଯିମା, ଆଜ୍ କିଛି ନୂଆ ଜିନିଷ ଦେଖବାର୍ ଲାଗି ମିଲୁଛେ ବ୍ଲଗ୍ରେ। ତ ଚାଲ, ଭିଡିଓକେ ଲାଇକ୍ କର, ସେୟାର କର। ତ ଚାଲ, ଇନୁ ଷ୍ଟାର୍ଟ କର୍ମା ଆଉ କୀର୍ତ୍ତନ ଦେଖିକିରି ଆଏମା। ତ ଚାଲ, ଏଇଟା I think ଦୁଇଟା ପାର୍ଟରେ ବନିପାରେ, କାଏଁ ଭିଡିଓ ଯଦି ଲମ୍ବା ହେବା ତ ଦୁଇଟା ପାର୍ଟ କରବି। ତ ଚାଲ, କେନ୍ଟା ହଉଛେ ଦେଖାବି ବ୍ଲଗ୍ରେ। ଫିଲହାଲ ତ ମୁଇଁ ବ୍ଲଗ୍ ଇନୁ ଷ୍ଟାର୍ଟ କରୁଛେଁ। ତ ଚାଲ, ପହିଲେ ଅଧିବାସ ନୁ ଟିକେ ଆଏମା। ଭାବରେ ଡାକିଛି ତତେ ହେ ରାଧା ମାଧବ, କୃଷ୍ଣ ପ୍ରଭୁ, କୃଷ୍ଣ ପ୍ରଭୁ ବୋଲି ଯାଉଥିବ। ଭାବରେ ଡାକିଛି ତତେ ହେ ରାଧା ମାଧବ, ମୋ ଡାକକୁ ଶୁଣ ଥରେ, ମୋ ଡାକକୁ ଶୁଣ ଥରେ। ମୋ ଡାକକୁ ଶୁଣ ଥରେ। ମୋ ଡାକକୁ ଶୁଣ ଥରେ। ନା କର ମନା, ଛାଡ଼ି ଗଲ ଗୋପପୁର, କରିଗଲ ଛିନା। ଝୁରୁଛେ ରାଧିକା ଗୁରି, କାନ୍ଦେ ଯମୁନା। ମାନେ କାଠ୍ କାଠ୍ ଘଷିକି ଜୁଏ। ଓ, ହେନ୍ତା, କାଠ୍ କାଠ୍ ଘଷିକି ଜୁଏ ବୋଲତେ ପୁରାଣ। ଏଟା କେନ୍ ପ୍ରଥା ଏଟା? କେନ୍ ମଣିଷ କେନ୍ତା ଶିଖଲା? କେନ୍ ପୁରାଣ ବାହାରେ ଲେଖା ହେଇଛେ ଏଟା? ଲୋକ୍ ବଏଲେ କେନ୍ତା ଅଗ୍ନି ଆଜି ଲୋଚନ ଦା କହୁଛନ୍ କାଠ୍ରେ କାଠ୍ ପରେ ରାତିରେ ଜୁଏ ବୋହରା ପରେ। କେତେ ଭିଡିଓ କରୁଛୁ? ଆଚ୍ଛା, ମେନ୍ ମାନେ ଶିକ୍ଷକ। ସୁଗନ୍ଧ ହେଇକିରି ହେବା। ହଁ, ହଁ, ହଁ। ଚଲ, ଚଲ, ଚଲ। ମାର, କୋଲୁଛେ, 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 ମାର। ବାହାରଲା, ବାହାରଲା। ମାର, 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 ମାର। ହେଇଯିବା ଦାଦା, ହେଇଯିବା, ହେଇଯିବା। ହେବା, ହେବା, ହେବା। ଆଗରେ ମାର, ଆଉ ଜଣେ ଧର, ଆଉ ଜଣେ ଧର। ରାଧେ, ରାଧେ। ଇଆ ହେଇଗଲାନି, ଚଲ, ତୁଇ ଦାଦା ଭାଇ ଦେଖ। ଧର, ଏ ଦିନୁ ଧର। ଛୁଟି କରିଦେ। ହଉଛେ, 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 ଧରତେ। ହଉଛେ, ହଉଛେ। ପିଣ୍ଟୁ ନାଇଁ ବାହାରବା। ଚલો, ଝାରସୁଗୁଡ଼ା। ହେଲା, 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 ହେଲା। ସାଇଡ୍, ସାଇଡ୍ ଦିଅ, ରୁଆକେ ଦିଅ, ସାଇଡ୍। ରୁଆକେ ଦିଅ, ଟିକେ ଦିଅ। ରୁଆନି, ରୁଆନି। ସତ୍ୟ ଧରଲା ମାନେ ହେବା ବାବୁ, ମୁଇଁ ଜାନିବି କାଲି। ହେଲା, ହେଲା, ହେଲା। ହଉଛେ, ହଉଛେ। ହେଲା, ହେଲା, ହେଲା। ହେଲା, ହେଲା। ମାର ଛୋଟ। ହେଇଯିବ, ହେଇଯିବ, ହେଇଯିବ। ଗିନି ଛେଙ୍ଗା ହେଇଗଲା। ହେଲା, ହେଲା, ହେଲା। ରୁଆକେ ଦଉଥ, ରୁଆକେ ଦଉଥ। ଛୋଟ, ହେଇଯିବ, ହେଇଯିବ, ହେଇଯିବ। ହଇବ। ଆଗ ସରେଇ ଦେଲ, ସରେଇ ଦେଲ, ସରେଇ ଦେଲ, ପୁରା ଲାଲ ହେଇକିରି ପୁରା ହେଇଯିବ, ହେଇଯିବ, ଜୟ ଶ୍ରୀରାମ। ତ ଦେଖିପାରୁଥିବ, ବର୍ତ୍ତମାନ ଆମେ ପଲେଇ ଆସିଛୁ ଖାଇବା ଜାଗା ନିକି। ଆଉ କୀର୍ତ୍ତନର ତ ବହୁତ ନାଚା ଦେଖା ସରିଗଲା, ଫିଲହାଲ ଏଖେନ୍ ଖାଇବା ଲାଗି ଆସିଛୁ। ଆଉ ଏଖେନ୍ ଖାନା ପିନା କର୍ମା। ତ ଚାଲ, କ୍ୟାମେରାମ୍ୟାନ୍ ଫୋକସ୍ କରିକି ସମସ୍ତଙ୍କୁ ଘିଚି ଦେ ତ। ଆଉ ଖାନା କେନ୍ତା ଲାଗୁଛି? କହ, କହ, କହ। ହେଁ? ଇଟା ବ୍ଲଗ୍ ହେ, ବ୍ଲଗ୍ ହେ, ବ୍ଲଗ୍। ହେଲେ କହ, ଖାନା କେନ୍ତା ଲାଗୁଛି? ଆଉ ଗୁଣମା, ଖାନା କେନ୍ତା ଅଛି? ଭଲ୍ ଅଛେ ତ? ହଁ, ହଁ। ଆଉ ବାକି ସବୁ କେନ୍ତା ଅଛି? ହଁ। ଆମେ ଏନେ ଖାଇବାର୍ ଲାଗି ଆସିଛୁ, ବାକି ଏତ୍କି ଏନେ ବ୍ୟାଡ୍ ଓକେଜନ୍ ହେଇଛେ, ଫ୍ୟାନ୍ଟା ବି ଲାଗିନି, ଖାଲି କୁଲର୍ ଲାଗିଛେ, ଲୋକ୍ ଏଟା ବହୁତ ଟିକେ ଆଉ ଟିକେ କଲିଆ ହେଇଗଲାନ। ଫିର୍ ବି ଖାନା ପିନା ଭାତ ହେଇଛେ, ଡାଲମା ହେଇଛେ, ଡାଲମା ହେଇଛେ, ଭାତ, ମିକ୍ସ ଭେଜ୍ ହେଇଛେ, ଭାତ ହେଇଛେ, ଡାଲ ହେଇଛେ, ତାର୍ ସଙ୍ଗେ ସଙ୍ଗେ ପାଏନ୍ ଟିକେ ଦଉଛନ୍, ଆଉ ଲୁଣ ମିର୍ଚା ଦଉଛନ୍। ସେଟା ମାନେ ସେଟା କାଣା ଦଉଛନ୍ କି ଏକ୍ସଟ୍ରା। ତ ଚାଲ, ଆଉ ଦିଲୁ ଖାଇବା କେନ୍, ଜନ୍ ଖାଇବା, ଖାଇମୁ। ଆଉ ଯେହେତୁ ବହୁତ ଦୂର ହେଇଛେ, ବହୁତ ଦିନ ପରେ ମୋ ସଙ୍ଗେ ବସା ହଉଛେ। ନାନୀ। ତ ଗାଇସ୍, ଦେଖିପାରୁଥିବ, ମଜାକର ପଛ କଥା, ଏଖେନ୍ ବହୁତ ଜୋରସେ ଖରା ହଉଛେ। ଫିର୍ ବି ମୁଇଁ ଦିଲୁରେ ଆସି ଖାଇବାର୍ ଲାଗି ବସିଛି। ଆଉ ବହୁତ ଲୋକ ଆମର ଗାଁର ବି ଯେତେ ଅଛନ୍, ତାଙ୍କର ଯାହାର ଯାହାର ନାଁ ଅଛି, ତ ଏ ଖାନା ବାଢ଼ୁଛନ୍, ଆଉ ଖାନା ବି ବନାଲେ। ଆଉ ଆମର ଗାଁର ସମସ୍ତେ ମିଶିକିରି ସବେ ପୁରା ଏକତ୍ରିତ ହେଇକିରି କାମଟା ହଉଛେ। ତ ବହୁତ ଖୁସି ଲାଗୁଛେ, ମଜା ଲାଗୁଛେ। ଏଖେନ୍ ଖାଏମା ବି ମୁଠେ ମୁଠେ, କମ୍ ଖାଏମା। ତ ଭିଡ଼ିଓ କ୍ୟାମେରା କରୁଛେ, ଯା ହାତ ଧୋଇବାକୁ ଯା, ମତେ ଭିଡ଼ିଓ ଦେ। ଦେଖିପାରୁଥିବ, ଆମର ହରିଶ ଭାଇ ତାପରେ ବଢ଼ାବଢ଼ି କରୁଛନ୍। ବିନା ଖଲି ଟିକେ ଭାତ ଦେଉଛନ୍ ଆମକେ, ଆଉ ଚକନି ଚକନି କିଛି ନି ମିଲଲା। ଆଜି ବଡ଼ମା ଦଉଛନ୍। So sorry for that. ନାଁଟା ଦେଇଛନ୍ କରୁଛେଁ କହ। ନି ହୋ, ଆକ୍ଚୁଆଲି ଆମର ଗାଁରେ ଯେତେ ଜିନିଷ୍ ମାନେ କୀର୍ତ୍ତନ ଥି ସବୁଥି ଅଗାଡ଼ି ଥିସନ୍ ଆମର ଆଜ୍ଞା। ଇଟା ଆମର ଟିଚର, କମ୍ପ୍ୟୁଟର ଟିଚର, ପ୍ଲସ୍ ତାର୍ ସଙ୍ଗେ ଆର୍ଟିଷ୍ଟ ବି ଅଛନ୍। ବାଜି ପ୍ରଡକ୍ସନର ଗୁଟେ ଦମାଦାର କମେଡ଼ିଆନ। ଏଇଠି ଖାନା ବାନା ସବୁ ବାଢ଼ୁଛନ୍। ଆଉ ବିବେକ ଆମର କ୍ୟାମେରାମ୍ୟାନ୍। ୟୋ ଭାଇ, ୟୋ, ୟୋ। ଠିକ୍ ଅଛେ, ଚଲ ଖାମା ଚଲ। ବିବେକର ଢିଲାଟା ଭଲ୍ ଲାଗୁଛେ। ମାମୁ, ହଁ, କାଣା ଧରିଛ? ଜୟ ଶ୍ରୀ ରାମ। ଜୟ। ଭାତ, ଦାଇଲ ଆଉ ସବଜି। ତ ଚାଲ, ଦବାମା ଆଉ। ଆଉ ଇଟା ସେକେଣ୍ଡ ଡେର ଷୋଲପହରି ନାମ ଯଜ୍ଞ ହଉଛେ ଆମର୍ ଗାଁରେ। ଫାର୍ଷ୍ଟ ଡେ ତ ମୁଇଁ ନି ଥାଇ, ଆଉ ଇଟା ସେକେଣ୍ଡ ଡେ ଅଛେ। ବହୁତ ସାରା ଗାଁ ମାନନୁ ଦଲ୍ ମାନେ ଆସିଛନ୍। ତାର୍ ସଙ୍ଗେ ସଙ୍ଗେ କାଲ୍‌କା ଆମର୍ ଦଧିହାଣ୍ଡି ଅଛେ, ଆଉ କାଲ୍ ନାମ୍ ଛାଡ଼ବେ। ତ ଇଟା ଷୋଲପହରି ଆମର୍ ଗାଁରେ ସବୁ ବର୍ଷ ଷୋଲପହରି ଚାଲସି। ଆଉ ଇଟା ଜାନୁଆରୀ ଫେବୃଆରୀ ମାସେ ହେବା କଥା, ବାକି କିଛିଟା ପ୍ରୋବ୍ଲେମ୍ ଲାଗି ମେ ମାସରେ ହଉଛେ, କଣ୍ଟିନ୍ୟୁ ହଉଛେ। ତ ଚାଲ, ଦେଖି ଚାଲ। ଜଷ୍ଟ ଏଖେନ୍ ଖାନା ପିନା ସରଲା ଇନେ, ଇଟା ଖାନା ଖାଇବାର ଜାଗା ହେଇଛେ, ସେଠି ବହୁତ ସାରା ଡେକୋରେସନ୍ ହେଇଛେ। ଆଉ ଇଟା ବହୁତ ବଡ଼ ଓକେଜନ୍ ହେ ଆମର୍ ଗାଁ ଲାଗି। ତ ଚାଲ, ବ୍ଲଗ୍‌କେ ଦେଖମା, କଣ୍ଟିନ୍ୟୁ କର୍ମା। ଏଖେନ୍ ଫିର୍ ଦଧିହାଣ୍ଡି ଦେଖାବାର ଅଛେ, ତାର୍ ସଙ୍ଗେ ନାମ୍ ଛାଡ଼ବେ, କାଣା କାଣା ହେବା ସବୁ ଦେଖାବି। ଫିଲହାଲ ଏଖେନ୍ ଦେଖି ଚାଲ ବ୍ଲଗ୍‌କେ। ଜୁହାର। ହରେ କୃଷ୍ଣ। କୃଷ୍ଣ କୃଷ୍ଣ ହରେ ହରେ, ହରେ ରାମ। ପୁରା ହେଭି କ୍ୟାମେରା କୋଉଟା ମତେ ଦେଇଦିଅ। ଏ ମିରେ ଆମା ଏଟା। ପାଣି ଭରା, ପାଣି ଭରା। ବନ୍ଦ ନୁହେଁ, ବନ୍ଦ ନୁହେଁ। ତ ଫ୍ରେଣ୍ଡସ୍, ମୁଇଁ ଭିଡିଓକେ ଇନେ କଟ୍ କରିଦଉଛେଁ, କାଏଁ ଯେ କହିଲେ ଭିଡିଓ 20 ମିନିଟ୍ସନୁ ବି ଅଧିକା ହେଇଗଲାନ। ତ ଚାଲ, ଇନେ ବ୍ଲଗ୍କେ ମୁଇଁ କଟ୍ କରୁଛେଁ, ଆଉ ଫିର୍ ନେକ୍ସଟ ବ୍ଲଗ୍ରେ ଫିର୍ ଦେଖିକି ପାଇମା କୀର୍ତ୍ତନକେ। ତ ଚାଲ, ଇନେ ମୁଇଁ ବନ୍ଦ କରୁଛେଁ, ଫିର୍ କଣ୍ଟିନ୍ୟୁ କର୍ମା ପାର୍ଟ 2ରେ। ତ ଚାଲ।